ଭିଡିଓ ଆଏଜ୍ ବନାମି, କାଏଲ୍ ବନାମି ବଲି ବଲି କରି ଏତ୍କି ଦିନ ହେଇଗଲା, ଭିଡିଓ ତ ନାଇଁ ବନଲା। ଆର୍ ଏନ୍ତା ବି ନାଇଁ ସେ ଯେ ଭିଡିଓ ବନାବାର୍ ଲାଗି କାଣା ଦରକାର? ଭିଡିଓ କ୍ୟାମେରାଟେ ଦରକାର, ଯେନ୍ଟା ଆମର ସମକିରର ହାତେ ଅଛେ। ଗୁଟେ ନୁ ଏକା କ୍ୟାମେରା ସମକିରର ପାଖେ ଅଛେ। ତମର ଘରର ଯେତ୍କି ଲୋକ୍ ଅଛନ୍, ସମକିରର ପାଖେ ଗୁଟେ ଗୁଟେ ଫୋନ୍ ଅଛେ, ଗୁଟେ ଗୁଟେ କ୍ୟାମେରା ଅଛେ, ଫିର୍ ବି ଭିଡିଓ ନାଇଁ ବନବାର୍। ଜବକି ଇଚ୍ଛା ଅଛେ ଯେ ଭିଡିଓ ବନାମି ବଲି, ତ କାଁଜେ ନାଇଁ ବନବାର୍? ହେଟାକେ ଉଦ୍ଯୋଗ ବଲସନ୍। ଉଦ୍ୟମ ନାଇଁ କରବାର୍, ଉଦ୍ଯୋଗ ନାଇଁ କରବାର୍, ତ ସେ କାମଟା ମୂଲ ନାଇଁ ହେବାର୍। ଇଟା ମୋର୍ ମେନ୍ ଚ୍ୟାନେଲ୍ ନାଇଁ ସେ। ମୁଇଁ ଭିଡିଓ ଉଞ୍ଝା ମାନକର୍ ଲାଗି ବନାସି, କ୍ଲାଏଣ୍ଟ ମାନକର୍ ଲାଗି, କଷ୍ଟମର ମାନକର୍ ଲାଗି ବନାସି। ଆର୍ ହେ ଏକ୍ସପିରିଏନ୍ସରୁ ମୁଇଁ କିଛିଟା ରିଜନ୍ କହେବାର୍ କେ ଚାହୁଁଛେଁ ଯେ କାଁଜେ ଆମେ ପଛକେ ନି ଘୁଚବାର୍ କଥା। ଯଦି ଭିଡିଓ ବନାବାର ଇଚ୍ଛା ଅଛେ ବଏଲେ, କେନ୍ସି ବି ଟପିକ୍ ହଉ, ତ ଭିଡିଓ ବନାବାର ବାବଦରେ ଗୁଟେ ଦୁଇଟା ନଲେଜ ମତେ ଅଛେ। ଆର୍ ସେଥିର୍ନୁ ଶିଖିଛେଁ ଯେ ସମକିରର୍ ମନେ ଗୁଟେ ଇଚ୍ଛାଟେ ଥିସି ଯେ ମୁଇଁ ବି ଦୁନିଆକେ କିଛି ଗୁଟେ କହେମି, ମୋର୍ନ ବି ଗୁଟେ ଏକ୍ସପିରିଏନ୍ସଟେ ଅଛେ, ଗୁଟେ ମେସେଜଟେ ଅଛେ, ଗୁଟେ ଦାବେନଟେ ଅଛେ କି ଗୁଟେ ଅନୁରୋଧଟେ, ରିକ୍ୱେଷ୍ଟଟେ ଅଛେ, ଯେନ୍ଟା ମୁଇଁ ଦୁନିଆକେ କହେମି। ମୋର୍ ପାଖର୍ ଲୋକକେ ହଉ କି ଦୂରର୍ ଲୋକକେ ହଉ, ଇଣ୍ଟରନେଟ୍ର କେନ୍ସି ଗୁଟେ ଅଚିହ୍ନା ଲୋକକେ ହଉ, କିଛି ନା କିଛି ଗୁଟେ ମୁଇଁ କହେମି, ଯେନ୍ତା ମୋର୍ କାନେ ବାଜୁଛେ। ଦୁନିଆ ଯାକର୍ ଅଚିହ୍ନାର୍ ଚିହ୍ନାର୍, ରିଏଲ୍ ଲାଇଫ୍ ସେଲିବ୍ରିଟି ହଉ କି ଇଣ୍ଟରନେଟ୍ ସେଲିବ୍ରିଟି ହଉ, ସମକିରର୍ କିଛି ନା କିଛି ଗୁଟେ ଆୱାଜ୍ ଯେନ୍ତା ମୋର୍ କାନେ ପଡୁଛେ, ମୋର୍ ନଜରକେ ଆସୁଛେ, ସେନ୍ତା ମୋର୍ଟା ବି କାହାର୍ କାନ୍କେ ଗୁଟେ ପଡୁ, ଯେ ଗୁଟେ ହ୍ୟୁମାନ୍ କନେକ୍ସନଟେ ହେବା। କାଏଁଯେ କି ମଣିଷ ସମ୍ପର୍କଟା ଆମର୍ କେନ୍ସି ବି ଜରିଆରେ ହେଇପାରେ। ଇ ଟାଇମ୍ରେ ଇହାଦେ ବେଷ୍ଟ ମିଡିୟମ୍ ହଉଛେ ସୋସିଆଲ ମିଡିଆ ଭିଡିଓ ଥ୍ରୁରେ। ତ ସେ ଜିନିଷ୍ ଲାଗି ସମକିରର୍ ମନେ ଗୁଟେ ଗୁଟେ ଥିସି, ସହଜ ଲୋକ୍ ହଉନ୍ କି କିଏ ସଉକ୍ ଲାଗି ହଉ କି କିଏ ନିଜର୍ ଧନ୍ଦାର୍ ଲାଗି ହଉ, ସଭେ ଭିଡିଓ ବନେଇକିରି କିଛି ନା କିଛି କହେସନ୍ କିମ୍ବା କହେବାର୍ କେ ଚାହେଁସନ୍। ହେଥିର୍ଲାଗି ମୋର୍ ଇ ଭିଡିଓ ସେମାନକର୍ ଲାଗି ଏ, ଯେନ୍ ମାନକର୍ ପାଖେ ଏକ୍ସପିରିଏନ୍ସ ଅଛେ, ଅଭିଜ୍ଞତା ଅଛେ, ଆର୍ କିଛି ଗୁଟେ କହେବାର୍ କେ ଅଛେ। ଆର୍ କିଛି ଗୁଟେ କହେବାର୍ କେ ନେଇ ଥିବାର୍ଟା ବି ଗୁଟେ ଜିନିଷ୍ ଆଏ। କଥା ହେବାର୍ କେ କାଣା ଦରକାର? ସାରା ସଂସାର ଯଦି ତୁମର ପରିବାର ଆଏ, ଆମର୍ ସଂସ୍କୃତିର ମେସେଜ ହିଁ ତ ଇଟା ଆଏ ନା, ବସୁଧୈବ କୁଟୁମ୍ବକମ୍। କିଏ ବି ଆମର୍ ସାଙ୍ଗ ସାଥିଆ କିଏ ଗୁଟେ ଆସଲେ, ଆମକୁ କିଛି କଥା ହେବାର୍ କେ କିଛି ଟପିକ୍ ଦରକାର କାଏଁ? ଟପିକ୍ ନାଇଁ ହେଲେ ବି ତ ଆମେ କଥା ହେଇ ଜାନସୁଁ। ତ ହେନ୍ତା ହିଁ ଭାବବାକେ ପଡ଼ବା, ଆର୍ ତମକୁ ଇ ଭିଡିଓଟା ମୂଲ କରବାର୍ କେ ପଡ଼ବା। ବହୁତ ଲୋକ୍ ଅଛନ୍ ଯେନ୍ ମାନେ ଭିଡିଓ ବନେଇକରି ବି ରଖିଛନ୍, ରେଡି କରିକି ରଖିଛନ୍, ଜଷ୍ଟ ଅପଲୋଡ କରବାର୍ କେ ତାକର୍ ସେ ଲାଷ୍ଟ ସାହସଟା ନାଇଁ ହେବା ଯେ ଲୋକ୍ କାଣା ମତେ କହେବେ। ଇଟା ହଉଛେ ଗୁଟେ ଷ୍ଟେଜ ଫ୍ରାଇଟ୍। ମାନେ ତମେ ଯେତେ ବି କଥାତୁ ହେଇଥ, ଯେତେ ବଡ଼ବୁଲା ହେଇଥ କି ଟୁଁଡ଼ ଚରଲୁ ହେଇଥ, ବହୁତ ଥର କାଣା ହେସି ଯାଇକିରି ଗୁଟେ ଷ୍ଟେଜ ସାମନା ଥି ରଖିଦେଲେ, ଅଚିହ୍ନାର ଲୋକ୍ ନେଇ ବି ଥଉନ୍, ବିହାଘରେ ଧର କାହାର ଯାଇଛ, ଭୁଜି ଭାତିରେ କାହାର ଯାଇଛ, ଆର୍ ତମକୁ ଷ୍ଟେଜ ଉପରକେ ଚଢ଼େଇ ଦେଇକିରି କହିଲେ ଯେ କହ କାଣା ଟିକେ ଆମକୁ, ଟପିକ୍ ନାଇଁ ଦେଇ, କିଛି ନାଇଁ ଦେଇ, ସେଥିରେ କାଣା ହେସି, ଲୋକ୍ କନଫ୍ୟୁଜ ହେଇଯାଏସନ୍। ଆର୍ ସେ ଯେନ୍ ଭିଡ଼୍, ସବୁ ଚିହ୍ନାର ଜନାର ଚେହେରା ଥାଇକରି ବି ଡର ଲାଗ୍ସି ସେ ଭିଡ଼୍କେ, ଆର୍ କିଛି ଟୁଁଡ଼ୁ ନାଇଁ ଫୁଟେ, ଲୋକ୍ ସଟକି ଯାଏସନ୍। ସୋ ଇ ଇଣ୍ଟରନେଟ୍ର ଭିଡିଓ ବି ଯେତେବେଲେ କି ଆମେ ଦେଖସୁଁ, ଆମେ ପ୍ରତି ଭିଡିଓକେ ଦେଖସୁଁ ଯେ ହଜାର ହଜାର, ଲାଖ ଲାଖ ବି ଭ୍ୟୁ ହେଇଥିସି, ତାର୍ ମାନେ ହେତ୍କି ଲୋକ୍ ଦେଖିଥିସନ୍ ସେଟା। କିନ୍ତୁ ଆମର ମୁଡ଼େ ଢୁକି ଯାଏସି ଯେ ଯଦି 5000 ଭ୍ୟୁ ଗୁଟେ ଭିଡିଓରେ ଅଛେ ବଏଲେ ଆମକୁ ଲାଗ୍ସି ସାଇକୋଲୋଜିକାଲି ଯେ 5000 ଲୋକ୍ ଗୁଟେ ଠାନେ ବସିକିରି ସେଟା ଦେଖିଛନ୍। ନାଇଁ ଥାଏ ଏନ୍ତା। ଗୁଟେ ଗୁଟେ ଲୋକ୍ ନିଜର୍ ନିଜର୍ ଫୋନ୍ ଥି କି ଲାପଟପ୍ ଥି କି ଟିଭି ଥି ସେଟା ଦେଖିଥିସନ୍। ଜହ ସେ ଜହ କେନ୍ସି ରାଜନୀତିଆ ନେତା ଯଦି ଭାଷଣ ଦଉଛେ, ଭେଲ୍ ପରିବାର ବାଲେ ଦେଖୁଥିବେ କି ଅଫିସର ଲୋକ୍ ଦେଖୁଥିବେ, ଷ୍ଟାଫ୍ ଦେଖୁଥିବେ କେନ ବସିକିରି। କ୍ରିକେଟର ଯଦି କିଏ ଇଣ୍ଟରଭ୍ୟୁ ଦଉଛେ, କିଏ ହିରୋ ହିରୋଇନ ଯଦି ଇଣ୍ଟରଭ୍ୟୁ ଦଉଛନ୍, ସେମାନଙ୍କର ତ ଅଲରେଡି ଏକ୍ସପିରିଏନ୍ସ ଅଛେ, ତାହାକୁ ହେଥିର୍ ଲାଗି ଟ୍ରେନିଂ ବି ଦିଆହେସି। ସେଥିରେ ବି ଜହ ସେ ଜହ ଟିଭି ସାମନାରେ ଯେତ୍କି ଲୋକ୍ ବସିଛନ୍, ଟିଭି ସାମନାରେ କେତେ ଲୋକ୍ ବସି ପାରବେ, ହେତ୍କି ଲୋକ୍ ଦେଖୁଛନ୍। ମେ ବି ଷ୍ଟାଡିୟମରେ କି ଯଦି ଷ୍ଟ୍ରିଟରେ ଯଦି ବଡ଼ ପ୍ରୋଜେକ୍ଟର ଲାଗିଛେ ବଏଲେ ଭେଲ୍ ସେନ 50, 100 ଲୋକ୍ କି ଇଭେନ୍ 1000 ଲୋକ୍ ବି ଥିବେ। କିନ୍ତୁ ଏଟା ଏକ୍ସେପସନାଲ କେସ୍ ମାନେ। ୟୁଟ୍ୟୁବ ଭିଡିଓ ଯେତେବେଲେ କି ତମେ ବନାବାର୍ କେ ଭାବୁଛ, ଇଟା ସିଓର ସଟ୍ କଥା ହେ ଯେ ହେଟା ଜଣେ ଦେଖୁଛେ, ତ ସେ କନେକ୍ସନଟା ଇଣ୍ଡିଭିଜୁଆଲ ଲେଭେଲରେ ହେସି। ଷ୍ଟେଜ ଗୁଟେ ଉପରେ ଠିଆଡ଼ ହେଲେ ଆମକୁ ଲାଗ୍ସି ଯେ ଆମେ ହେ ଭିଡ଼ ନୁ ଅଲଗା ଲୋକ୍। ଆରୁ ସେଟା କେନ୍ସି ନେଗେଟିଭ ୱେରେ ନାଇଁ ସେ, ଗୁଟେ ପାୱାରଫୁଲ ୱେରେ ସେ ଫିଲିଙ୍ଗସଟା ଆଏସି ଯେ ଇ ସମସ୍ତଙ୍କର ଉପରେ ଆମର ଗୁଟେ ଅଥରିଟିଟେ ଅଛି। ହେଥିର୍ଲାଗି ଆମକୁ ବାଛିକରି ଇନ ରଖା ହେଇଛେ ଆର୍ ଆମେ ଉଠିକରି ଇନିକେ ଆସିଛୁଁ। ତ ସେ ଯେନ୍ ଲାର୍ଜର ଦେନ୍ ଲାଇଫ୍ ଫିଲିଙ୍ଗସଟେ ଆଏସି, ସେ ଜିନିଷଟା ବି ଆମକୁ ଟିକେ ସେନ ଘୁଚପେଲ କରାସି ପଛାଡ଼କେ, ଯେ ମୁଇଁ ଏଡ଼କିଟେ ପାୱାର ନେଇ ପାରମି ତ, ସମ୍ଭଲେଇ ପାରମି ତ। ସୋ ସେ ଯେନ୍ ଫିଲିଙ୍ଗ ଆଏସି, ସେଥିର୍ ଲାଗି ବି ବହୁତ ଲୋକ୍, ଯେନ୍ ମାନଙ୍କର କଥା ମୁଇଁ କହୁଥିଲି, ଭିଡିଓ ବନେଇକିରି ବି ରଖିଥିବେ, କିନ୍ତୁ ଛାଡ଼ବାର୍ କେ, ପବ୍ଲିଶ କରବାର୍ କେ ଘୁଚୁଥିବେ ସେମାନେ। କାଏଁଯେ କି ସେଟା ଗୁଟେ ତାହାକୁ ଯେନ୍ ଫିଲିଙ୍ଗସଟେ ଦେବା, ହେତ୍କି ଲୋକର୍ ସାମନେ ମୁଇଁ ନିଜକେ ପ୍ରେଜେଣ୍ଟ କରି ପାରମି କେଁ? କାଏଁଯେ କି ଗୁଟେ ଥର ଇଣ୍ଟରନେଟ୍ ଥି ଜିନିଷଟା ବାହାରି ଗଲା ବଏଲେ ସେଟା ସମସ୍ତଙ୍କର ସାମନାରେ ଇହାଦେ ଅଛେ, ଯିଏ ଚାହିଁଲେ ଦେଖିପାରବା, ଯେତେ ଲୋକ୍ ଚାହିଁଲେ ବି ସାଙ୍ଗେ ଦେଖିପାରବେ, ଅଟକେ ନାଇଁ ହୁଏ କାହାକେ। ତ ସେ ଯେନ୍ ଫିଲିଙ୍ଗସଟା ଅଛେ, ସେଥିର୍ ଲାଗି ବି ଆମେ ଘୁଚସୁଁ। ଆକ୍ଚୁଆଲି ହେଟା ବି ପୁରା ଭାବେ ସତ୍ ଜିନିଷ୍ ନାଇଁ ସେ। ଆମେ ଯେନ୍ ହିସାବେ ଭିଡିଓ ବନାଲା ବେଲକେ ଯେନ୍ତା ଗୁଟେ ଆମର୍ ନିଜର୍ ଜାଗାରେ, ନିଜର୍ କମରାରେ, କେନ୍ କର୍ଣ୍ଣର ଭିତରେ କି ପବ୍ଲିକ ଜାଗାରେ ଯେନ୍ ମାନେ କରୁଛନ୍ ଅଲଗା ଜିନିଷ୍, ସେ ତାକର୍ ତ କନଫିଡେନ୍ସ ଗୁଟେ ଅଲଗା ଲେଭେଲରେ ଆସି ଯାଇଥିବା। କିନ୍ତୁ ଇଣ୍ଡିଭିଜୁଆଲି ଯେତେବେଲକେ ଏନ୍ତା କଥାବାର୍ତ୍ତା ହେଲା ବାଗିର୍ ମୁଇଁ ଯେନ୍ତା ଇହାଦେ ଭିଡିଓଟେ ବନଉଛେଁ, ଆମେ ଯେନ୍ତା ଅଛୁଁ ନିଜର୍ ଗୁଟେ ପ୍ରାଇଭେଟ ସ୍ପେସରେ, ଦେଖଲା ଲୋକ୍ ବି ହେନ୍ତା ନିଜର୍ ଗୁଟେ ପ୍ରାଇଭେଟ ସ୍ପେସରେ ଥିସି। ବସ୍ ଥି, ଅଟୋ ଥି, ଏନ୍ତା ଥି ଲୋକ୍ ଭିଡ଼ରେ ଗଲା ବେଲକେ ବି ରିଲ୍ ମାନେ ଦେଖୁଛନ୍, ଭିଡିଓ ମାନେ ଦେଖୁଛନ୍। କିନ୍ତୁ କିଏ ଇୟରଫୋନ ଲଗେଇଥିସି, କିଏ ନିଜର୍ ହିସାବେ ଦେଖୁଥିସି, ସଭେ ସମକିରଟା ଦେଖବାର୍ ଥି ଇଣ୍ଟରେଷ୍ଟେଡ ନାଇଁ ଥାନ୍। ସୋ ସବୁବେଲେ ଇ କନେକ୍ସନଟା ୱାନ୍ ଅନ୍ ୱାନ୍ ଏ। ତ ଭିଡ଼ ଆମର୍ ସାମନା ଥି କେଭେ ନାଇଁ ଜୁଟନ୍। ଗୁଟେ ଗୁଟେ କରି ହେ ଭ୍ୟୁଜ ମାନେ ଜୁଡ଼ସି, ଆରୁ ହଜାର ହଜାର ଭ୍ୟୁ ହେସନ୍ ପଛେ। ସେଥିର୍ ଲାଗି ଇ ଡରଟା ନାଇଁ ରହେବାର୍ କଥା ଯେ ଭିଡ଼ ସାମନାରେ ମୋର୍ କିଛି ଗୁଟେ ଅଲଗା ଅଥରିଟି ନେଇକରି ମୁଇଁ ଗୁଟେ ଉଦ୍ବୋଧନଟେ ଦଉଛେଁ ବୋଲିକରି। ଗୁଟେ ସମୟ ପରେ ତମର ଇନଫ୍ଲୁଏନ୍ସ ଆସିଯିବା ଆର୍ ତମେ ଗୁଟେ ଇନଫ୍ଲୁଏନ୍ସର ହେଇଯିବ, ସେତେବେଲକେ ସେ ଅଥରିଟିଟା ଆଏସି। ଆମେ ଯେନ୍ଟା କହେମା, ଲୋକ୍ ଫଲୋ କରବେ, ମିମିକ୍ କରବାର୍ କେ ଟ୍ରାଏ କରବେ ଆର୍ ସେଥିର୍ ପ୍ରଭାବ ପଡ଼ବା। କିନ୍ତୁ ସେ ଜାଗାକେ ନାଇଁ ପହୁଞ୍ଚିବାର ଯାଏ ଇ ଯେନ୍ ଡରଟା ରହେବା, ହେ ଡରଟା ଅବାନ୍ତର ଏ। ସେ ଜାଗାକେ ପହୁଞ୍ଚି ଗଲା ପରେ ତ ଇ ଡର ଆର୍ ନାଇଁ ଥାଏ। ହେତେବେଲକେ ସକାଲୁ ଉଠିକରି ବି ଭିଡିଓ ବନେଇକରି ପବ୍ଲିଶ କରିଦେଇ ପାରବ, କିଛି ରେଡି ନାଇଁ ହେଇକରି। ଆଉ ସମାଜର ମନୁଷ୍ ହିସାବେ ଆମର୍ ସମକିରର୍ ଗୁଟେ ଗୁଟେ ଆବାଜ ରହେବାରଟା ବହୁତ ଜରୁରୀ ଏ। ମେ ବି ପଲିଟିକାଲ କି ରିଲିଜିୟସ୍ ଓପିନିଅନ ମୁଇଁ ଇହାଦେ ନାଇଁ ଦେବାର୍ କି ତମେ ଦେବାର୍ କେ ନାଇଁ ଚାହେବାର୍ କି ଦେବାର୍ ଜରୁରୀ ବି ନାଇଁ ସେ। କିନ୍ତୁ କିଛି ଗୁଟେ ଯଦି କହେବାର୍ କେ ଚାହୁଁଛ ଆର୍ ତମେ ଯଦି ତମର ଗୁଟେ ପ୍ରେଜେନ୍ସ ଅଛେ, ତ ତମର ଆବାଜଟା ଶୁଭବାର୍ କଥା। କିଏ ଜାନିଛେ, କାଏଲକେ ତମର ଆବାଜ କେତେ ଲୋକକୁ ହେଲ୍ପ କରି ପାରବା ଯେ। ଇ ଡରଟା ମନେ ନାଇଁ ରହେବାର୍ କଥା ଯେ ମୁଇଁ କହେଲେ କାଣାଟା ଫରକ୍ ପଡ଼ବା, ମୁଇଁ ଆବାଜ ଉଠାଲେ କାଣାଟା ବଦଲିବା। କେନ୍ସି ଗୁଟେ ଲୋକର ଜୀବନ ବି ଯଦି ସେଥିରେ ପ୍ରଭାବିତ ହେଲା ବେଲେ ତମର କାମ ହେଇଗଲା, ତମର କହେବାରଟା ସାର୍ଥକ ହେଲା। ସୋ ସେଥିର୍ ଲାଗି ବି ଇ ଭିଡିଓଟା ବାହାରକେ ଯିବାରଟା ଜରୁରୀ ଏ। ତମେ ଯେନ୍ଟା ରେକର୍ଡ କରିଛ କି ନେଇ କରି କରବାର୍ କେ ଚାହୁଁଛ, ସେ ଜିନିଷଟା ବନବାରଟା ହେଥିର୍ ଲାଗି ଜରୁରୀ ଏ। ଯଦି ତମର ଭ୍ୟୁ 10ଟା ଅଛେ ଆର୍ ସେ ଭିତରେ ଗୁଟେ ଲୋକ୍ ବି ଯଦି ତମର ଭିଡିଓକେ ମୂଲୁ ଶେଷ ଯାକ ଦେଖିଛେ ଆର୍ ସେ ବାବଦେ ଭାବିଛେ ବେଲେ ସେଟା ଯଥେଷ୍ଟ ଏ। ଲାଖେ ଭ୍ୟୁ ହେବାର ଜରୁରୀ ନାଇଁ ସେ। ଭିଡିଓ ବନାବାର ଆହୁରି ବି ଗୁଟେ ଡର ହଉଛେ ଯେ ମୁଇଁ କେନ୍ ହିସାବେ କଥା ହେସିଁ, ମୋର୍ ଆକ୍ସେଣ୍ଟ କାଣା ଏ, ମୋର୍ ଭଙ୍ଗୀ, କେନ୍ ଭଙ୍ଗୀରେ ମୁଇଁ କଥା ହେମି, ସେଟା ଲୋକକୁ ପସନ୍ଦ ହେବା କି ନାଇଁ, ଇ ସବୁ ଜିନିଷର ଡରଟା ରହେସି। ଏଟାକେ ଇନଫେରିୟର କମ୍ପ୍ଲେକ୍ସ ବୋଲସନ୍, ଯେନ୍ଟା କି ତମର ପାଖେ ଟ୍ୟାଲେଣ୍ଟଟା ଥିବା। ଆମେ ସଭେ ମନୁଷ୍ ହଉଁ, ସଭେ ନିଜର ନିଜର ହିସାବେ ଗୁଟେ କଥାବାର୍ତ୍ତା ହେସନ୍, ସଭେ ଜାନିଛନ୍, ସେଥିର୍ ଲାଗି ସମକୁ ଜଜ୍ ନି କରା ହୁଏ। କିନ୍ତୁ ସମକିରର୍ ମନେ ଗୁଟେ ଡରଟେ ରହେସି ଯେତେବେଲେ ପବ୍ଲିକ ସ୍ପେସ୍‌କେ ଆମେ ପଶସୁଁ ଯେ କିଏ କାଣା କହେବା ବୋଲିକରି। ଆମର୍ ଗାଁ ଥି ଗୁଟେ କଥାଟେ କହୁଥିଲେ ବୁଢ଼ାମାନେ ଯେ ଅଲାଜୁଗିଆ ଗାଏସି ଆର୍ ପୁଡ଼ା ମୁହାଁ ନାଚସି। ତାର୍ ମାନେ ଗାଏବାର୍ କେ ହେଲେ ପବ୍ଲିକରେ ଯେତେବେଲେ ଗୁଟେ ତମେ ପରଫରମାନ୍ସ ଦେସ, ତମକୁ ଲାଏଜ୍ ସରମ୍ ସାଇଡ୍ କରବାର୍ କେ ପଡ଼ବା। ଆର୍ ପୁରା ପୁଡ଼ା ମୁହାଁ ହେଲେ ଯାକ ତମେ ଡାନ୍ସ କରିପାରବ। ସୋ ସେଟା ଗୁଟେ ଡେରୋଗେଟରୀ ଲାଇନ୍ ନାଇଁ ସେ, ଗୁଟେ କାହାକେ ହିନିସ୍ତା କି ନିଚା ଦେଖବାର୍ ଲାଗି ନାଇଁ ସେ। ସେ କହାବତଟା ଥିଲା ଆମର୍ ଏନକରେଜ କରବାର୍ ଲାଗି କୁହାହେସି ଯେ ଲାଏଜ୍ ସରମ୍, ଏ ଯେନ୍ ରକ୍ଷଣଶୀଳ ଜିନିଷ୍ ଯଦି ତମେ ଧରିକରି ରଖବ ବୋଇଲେ ତମେ ପରଫର୍ମର ନାଇଁ ହେଇପାର। ଆର୍ ପରଫର୍ମର ହେବାର୍ ଲାଗି ତମକୁ କେନ୍ ଆର୍ଟିଷ୍ଟ ହେବାର ଜରୁରୀ ନାଇଁ ସେ। ତମେ କିଛି ଗୁଟେ କହେବାର୍ କେ ଚାହୁଁଛ ଆର୍ ସେଟା ଯଦି ପବ୍ଲିକରେ କହେବାର୍ କେ ଚାହୁଁଛ, ସେଟା ବି ଗୁଟେ ପରଫର୍ମାନ୍ସ ଆଏ। ତମେ ପ୍ରଫେସନାଲି ଟ୍ରେଣ୍ଡ ହେଇକରି କହେଲେ ବି କହେବାର୍ ଥିଲେ ଲୋକ୍ କହେବେ ଯେନ୍ତା ହଉ। କହ, ଇହାଦେ ଇ ଦେଶେ ମୋଦି ନୁ ବେଟର ଓରେଟର ଆଉର୍ ସ୍ପିକର କିଏ ଅଛେ? ତାହାକେ ବି ଲୋକ୍ ନାଇଁ ହସନ୍, ତାର୍ କମେଡି ଜୋକ୍ ମାନେ ନାଇଁ ବନନ୍ ଯେ ଏନ୍ତା କହେସି, ସେନ୍ତା କହେସି, ଇଟା କହେସି, ସେଟା କହେସି ବୋଲି। ତ ସେନ୍ତା ତମେ ଯେତେ ବି ପରଫେକ୍ଟଲି କୁହ, ସବୁବେଲେ କିଏ ନା କିଏ ଗୁଟେ କେନୁ ଆୱାଜଟେ ଉଠାବା। ସବୁ ଜିନିଷ୍ କେ ଏନ୍ତା ଧରି ରଖଲେ ଜୀବନଟା କେନେ ବଢ଼େ? ତ ସେଥିର୍ ଲାଗି ଇ ଭାବନାଟା ବି ମନୁ ବାହାର କରିଦେବାର କଥା ଯେ କିଏ କାଣା କହେବା, ମୁଇଁ କେନ୍ତା ଦିଶମି ଆର୍ କେନ୍ତା ଶୁଭମି ବୋଲିକରି। ନିଜର୍ ଯେନ୍ ଆୱାଜ ଅଛେ, ନିଜର୍ ଯେନ୍ ପର୍ସନାଲିଟି ଅଛେ, ସେଟାକେ ହିଁ ପ୍ରେଜେଣ୍ଟ କରବାରଟା ହିଁ ବେଷ୍ଟ ଆଇଡିଆ ହେବା। କିଛି ଯଦି ବିକବାର୍ କେ ଚାହୁଁଛ ଆର୍ କିଛି ଗୁଟେ ତମର ଉଦ୍ଦେଶ୍ୟ କିଛି ଗୁଟେ ଯଦି ଅଲଗା ଅଛେ, ବଏଲେ ଭେଲ୍ ତମର ନିଜର ପର୍ସନାଲିଟିକେ ବଦଲେଇକରି ଉଞ୍ଝା ରୂପରେ ତମେ କାଣା ଗୁଟେ କହେବ ପବ୍ଲିକରେ। ତମେ ଜାନିଛ କେନ୍ କେନ୍ ମାନେ ସେନ୍ତା କହେସନ୍ ଯେ। ଆର୍ ହେତାକୁ ତ କନଫିଡେନ୍ସର କମି ନାଇଁ ଥାଏ। ଆମକୁ ଥିସି, ସହଜ ଲୋକକୁ ଥିସି, ଯେନ୍ ମାନଙ୍କର ଲାଗି ଇ ଭିଡିଓ ଆଏ। ଆଜିର ଲାଗି ଏତ୍କି କହେମି। ଆଶା କରୁଛେଁ ଯେ ଇ ଜ୍ଞାନଟା ଟିକେ ଭେଲ୍ ମୋଟିଭେଟ୍ କରିଥିବା ତମକୁ। ଭିଡିଓ ଜଲଦି ଷ୍ଟାର୍ଟ କର, ଭିଡିଓ ବନାବାରଟା ବନ୍ଦ ନାଇଁ କର। କିଛି ବି ବନା, ତମର ମୁହଁ ଦିଶବାର ଜରୁରୀ ନାଇଁ ସେ। କେନ୍ଟା ବି ଆଖେ ପାଖେ କିଛି ବି ଦିଶୁଛ, ରାଣ୍ଡମ୍ ଜିନିଷ ସୁଟ୍ କର, ଛାଡ଼ ଏନ। ଫୋନରୁ ଡାଇରେକ୍ଟଲି ଅପଲୋଡ ଅପସନ୍ ଥିସି, ସେଟା ବି କରିପାରବ। ଆର୍ ମତେ ତମର ଚ୍ୟାନେଲର ଲିଙ୍କ ଦିଅ, ମୁଇଁ ଫଲୋ ବି କରମି। ଫେର୍ ଭେଟ ହେମା ନେକ୍ସଟ ଭିଡିଓରେ।